Hello friends, welcome back to my channel. ଆଜି ହଉଛେ 2 ତାରିଖ, ଆଉ 3 ତାରିଖ ହେଲା ଆମର୍ ବାବୁର ବର୍ଥଡେ। ସେଥିର୍ଲାଗି ଆମେ ରାତି ସାରା ଏଇଟା ଚେତି କରି ଅଛୁଁ। ଝୁମରା ତ ବହୁତ ଲାଗୁଥିଲା, ଲେକିନ୍ ବାବୁର ବର୍ଥଡେ ମନାବାର୍ ଲାଗି ଆମେ 12 ବଜେ ଏଇଟା ସମସ୍ତେ ରେଡି ହେଇକରି ବସିଛୁଁ। ମୋର୍ ତ ପୁରା ଆଖି ବି ଲାଗି ଯାଉଥିଲା। ଆଉ ମୁଇଁ ଖାଲି ଘଡ଼ି ଦେଖୁଥିଲି, କେତେବେଲେ 12 ବଜବା, କେତେବେଲେ 12 ବଜବା ଯେ ମୋର୍ ଆଖିଟା ଖାଲି ସିଆଡ଼େ ଖାଲି ଯାଉଥିଲା। ଲେକିନ୍ 12 ବି ନା ବଜୁଥେନ। ଏଇଟା 12କେ 5 ମିନିଟ୍ ଅଛେ ଇହାଚିନି। ଆଉ ଆମେ ସବୁ ରେଡି ରୁଡା ହେଇଗଲୁ, ଆଉ ଲେକିନ୍ ତାକେ ବିଲକୁଲ ବି ଝୁମରା ନାଇଁ ଲାଗୁଥେଇ। ଇ ତ ଯେତେ ଲେଟ୍ ହଉଥିଲା ହେତେ ଭଲ୍ ବୋଲୁଥିଲା, ଯେନ୍ତାକି ମୁଇଁ ଜାନୁଛି ଯେ ମୋର୍ ବର୍ଥଡେ ଆସ୍ବା ବୋଲିକିରି। ତାକେ ଆମେ ରେଡି ବେଡି କରିଦେଲୁ, ତૈୟାର କରି କରି ଟିକା ଟୁକି ମଖେଇ କରି। କେଁ ହେଲା ଯେ ରାତିର୍ 12 ବଜେ ଆମର୍ କେକ୍ କଟିଂ କରବାର୍ ଥିଲା। ଆଉ ଏଇଟା ହଉଛେ ଆମର୍ କେକ୍। ଆମର୍ କେକ୍ ଦେଖ, ସାତ୍ବିକ। କେକ୍ଟା କେନ୍ତା ଲାଗୁଛେ କମେଣ୍ଟ କରି ଜରୁର ବତାବେ। ଦେଖବାର୍ ଲାଗି ଯେତେ ଭଲ୍ ଦିଶୁଛେ, ଟେଷ୍ଟ ବି ହେତେ ଆସ୍ବା ବାଗିର୍ ଲାଗୁଛେ। ଆଉ ଏ ତ ପୁରା ଆମର୍ ଏ ମହାତ୍ମାଟା ପୁରା ଖାଲି ଖେଲୁଛେ, ହେଲାକି ବିଲକୁଲ ବି ଝୁମରା ନାଇଁ, କିଛି ନାଇଁ। ଆଉ ତା ଖେଲୁଥିଲା, ଆମେ ଇଆଡ଼େ ସବୁ ରେଡି ବେଡି କରି କରି ରଖିଦେଲୁ। ଏଇଟା ତାର୍ ଭିଡିଓ ବନାବାର୍ ଲାଗି ଆମେ କ୍ୟାଣ୍ଡେଲ୍ ଜାଲିଦେଲୁ କେକ୍ ଥି, ଆଉ ତାର୍ ଭିଡିଓ ବନାବାର୍ ଥି ଆମେ ଲାଗି ପଡ଼ଲୁ। ସାମ୍ନା ତାମାନେ ଆସୁଥିବା, ଆମେ ଇଆଡ଼େ ଭିଡିଓ ବନଉଥିମୁ। ଲେକିନ୍ ଯେତେବେଲେ ଇ ଆସି ଆସି କରି ତାକେ କାଣା ଜଣା ଅଛେ, ଆସିଛେ ଆଉ ପୁରା ଜଲୁଥିବାର ସେ କ୍ୟାଣ୍ଡେଲ୍କେ ହାତେ ଧରି ପକାଲା ପୁରା। ଯେତେବେଲେ କ୍ୟାଣ୍ଡେଲ୍କେ ହାତେ ଧରି ପକାଲା, ବହୁତ କାନ୍ଦଲା। ତାପରେ ଆମର ଅର୍ପିତାକେ ଉଠେଇକରି ତାର୍ ସାଙ୍ଗେ ବସାଲୁ ବୋଲେ ଟିକେ ଖେଲୁଛେ, ହସୁଛେ ଟିକେ। ଆଉ ତାକେ କେକ୍ କାଟ ବଲବାର୍ ଲାଗି କହେଲେ ସେ ଚାକୁକେ ମୁହେଁ ଖାଉଛେ। ତାପରେ ଆମେ ତାର୍ 12 ବଜେ ତାର୍ ପୁରା କେକ୍ କଟିଂ କଲୁ। ରାତିକା ଟିକେ ମସ୍ତି ମଜାକ କଲୁ। ଆମେ ବି କେକ୍ ଫେକ୍ ଖାଇଲୁ, କେକ୍ ବହୁତ ବଢ଼ିଆ ଲାଗୁଥିଲା। ଟେଷ୍ଟ ବି ବଢ଼ିଆ, ଯେନ୍ତା ଦିଶବାର୍ ଯେନ୍ତା ସୁନ୍ଦର ଦିଶୁଛେ, ଟେଷ୍ଟ ବି ହେନ୍ତା ଆସୁଥିଲା। ଯଦି ମୋର୍ ଭିଡିଓଟା ଭଲ୍ ଲାଗୁଛେ, ତାହେଲେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଜଲଦି ସେ ଜଲଦି ସେୟାର କରୁନ୍। ଆଉ କେକ୍ର ଡିଜାଇନଟା କେନ୍ତା ଲାଗଲା ଆମର୍ ସାତ୍ବିକ ବାବୁର, କମେଣ୍ଟ କରି ମତେ ଜରୁର ବତାଉନ୍। Okay, thank you, bye bye.